ହେଲୋ ସାଙ୍ଗମାନେ, ଜୁହାର୍, ଜୟ ମା ସମଲେଇ। ଆଉ ମୁଇଁ ମାନିନୀ ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ମାନିନୀ ସମ୍ବଲପୁରୀ ବ୍ଲଗ୍‌କେ। ଆଉ ଆଶା କରୁଛେଁ ଆପଣମାନେ ଭଲ୍ ଥିବେ ଆଉ ଖୁସିରେ ଥିବେ। ମୁଇଁ ବି ଭଲ୍ ଅଛେଁ ଆଉ ଖୁସିରେ ଅଛେଁ। ଆଉ ଆପଣମାନଙ୍କୁ ସମସ୍ତଙ୍କୁ ମା ସମଲେଇ ଭଲ୍ କରି ରଖିଥନ୍, ଖୁସିରେ ରଖିଥନ୍। ଆଉ ଆଜିକା ଦେଖୁନ୍, ବର୍ଷା ନାଇଁ ଛାଡ଼ବାର୍, ଇଟା ଦିପହର୍ ହେଲାନ, ଏଖିନା ବର୍ଷା ହଉଛେ ଦେଖୁନ୍। ମୁଇଁ ସକାଲୁ ହେଲେ ଗୁଡ୍ ମର୍ଣ୍ଣିଂ ଭିଡିଓ ଦେଇଥିଲି, ହେଲେ ମେମୋରି ଫୁଲ୍ ହେଇଗଲା ତ ସେଟା ସୁରେ ସୁରେ ଡିଲିଟ୍ କରି ହେଇଗଲା, କାଟ୍ଲି ବେଲେ। ଇଟା ଦିପହରେ ଫେର୍ ଗୁଟେ ଭିଡିଓ କରିଛେଁ। ଆଉ ଆଜିକା ମୋର୍ ଜନମଦିନ୍ ଏ, ହେଲେ ମୁଇଁ ସୋର୍ ନାଇଁ କରେ ମୁଇଁ ସୋର୍। ଆଉ ଆମେ ଛୁଆ ବେଲୁ ନାଇଁ କରି ତ ଆମେ ହେତି ସେଟା ନାଇଁ କରୁଁ ଆଉ ସୋର୍ ନାଇଁ କରୁଁ। ଆଉ ଦେଖୁନ୍, ଆଜିର୍ ଭିଉ କେନ୍ତା ଦିଶୁଛେ ଆମର୍ ଏଠୁଁ, କେନ୍ତା ବଢ଼ିଆ ଦିଶୁଛେ ଦେଖୁନ୍। ଟିକେ ବର୍ଷା ହେଲା କି କେନ୍ତା ବଢ଼ିଆ ଲାଗୁଛେ ଦେଖୁନ୍। ଆଉ ମୋର୍ ଭିଡିଓରେ ଯେନ୍ ମାନେ ବି ନୂଆ ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରବେ। ଆଉ ଯେନ୍ ମାନେ ବି ପୁରୁଣା ଅଛନ୍, ମୋର୍ ଭିଡିଓକେ ସବସ୍କ୍ରାଇବ୍ କରିଛନ୍, ତାହାକୁ ବହୁତ ବହୁତ ଧନ୍ୟବାଦ। ଆଉ ମୁଇଁ ଯେନ୍ତା ଆଗ୍‌କେ ବଢ଼ମି, ଆଉ ହେନ୍ତା ସପୋର୍ଟ ଦଉଛନ୍, ହେଥିର୍ଲାଗି ବହୁତ ଧନ୍ୟବାଦ। ଇଟା ପାଏନ୍ ପଡୁଛେ ଦେଖୁନ୍, ମୋର୍ ମୁହେଁ ପାଏନ୍ ପଡୁଛେ। ଆଉ ଇଟା ଏନ୍ତା ହଉଛେ ଦେଖୁନ୍, ସବୁଆଡ଼େ କେନ୍ତା ବଢ଼ିଆ ଦିଶୁଛେ ପାର୍କ। ଆଉ ବର୍ଷା ହେଲା ଯେ ଭଲ୍ ଲାଗଲା, ଖରା ହଉଥିଲା ଯେ କେନ୍ତା ଲାଗିଯାଇଥିଲାନ। ଆଉ ଆଜିକା କାଣା କଲି କାଣା ନାଇଁ, ସବୁ ଆପଣମାନଙ୍କୁ ମୋର୍ ଭିଡିଓରେ ସେୟାର କରମି। ଆଉ ମୋର୍ ଭିଡିଓ ଯଦି ଭଲ୍ ଲାଗଲା ବେଲେ ପ୍ଲିଜ୍ ଲାଇକ୍‌ଟେ ବି ଦେବେ ଆଉ ଫ୍ୟାମିଲି ଫ୍ରେଣ୍ଡ ମାନଙ୍କର୍ ସାଙ୍ଗେ ସେୟାର ବି କରବେ। ଆଉ ଆମର୍ ଇଆଡ଼େ ତ ବର୍ଷା ହେଲାନ, ଇଟା 2 ଦିନ୍ ହେଲାନ, ଆଜିକା ରବିବାର୍ ଦିନ୍। ଆଉ ଦେଖୁନ୍, ଇଟା କେନ୍ତା ବର୍ଷା ହଉଛେ। ଇଟା ଟିକେ ଟିକେ ଇହାଦେ, ସକାଲୁ ବହୁତ ବର୍ଷା ହଉଥିଲା, ବାକି ଇହାଦେ ଟିକେ ଟିକେ ଇଟା ବୁନ୍ଦି ପକଉଛେ, ବର୍ଷା ହଉଛେ ଆଉ ଭଲ୍ ଲାଗୁଛେ, ପବନ୍ ବି ଦଉଛେ ଦେଖୁନ୍। ଆଉ ମୁଇଁ କାଣା କରିଥିଲି କାଣା ନାଇଁ, ଆପଣମାନଙ୍କୁ ଦେଖାମି ଯାଉଛେଁ। ଆଉ ଇଟା ଆଜ୍ ବାଦଲ୍ ପାଗ୍ ଦେଇଛେ ତ ପକୋଡ଼ି ଖାଇବାର୍‌କେ ଇଚ୍ଛା ଲାଗଲା, ତ ଇଟା ପକୋଡ଼ି ବନଉଛେଁ ସକାଲୁ ଲେ। ଆଉ ଜହ ଟିକେ ପାଏନ୍ ଦେଇ ହେଇଗଲା ବେଲେ ଇଟା ଜହ ପକୋଡ଼ି ବନାଲି। ଦେଖୁନ୍, ଇଟା ସୁଢ଼ା, ହଲ୍ଦି ଟିକେ ବି ଦେଇନେସି, ଆଉ କଲର୍ ହେସି ଭଲ୍ ହେସି, ଆଉ ନୁନ୍ ଦେଇନେସି। ଆଉ ଇଟା ସକାଲୁ ଆଜ୍ ପକୋଡ଼ି ଇଚ୍ଛା ଲାଗଲା ତ ପକୋଡ଼ି କରିନେସି ବୋଇଲି। ବାଦଲ୍ ପାଗ୍ ତ ଭଲ୍ ଲାଗ୍‌ସି, ଖରା ହେଇଥିଲା ଯେ ଭଲ୍ ନାଇଁ ଲାଗୁଥାଇ, ଜହ ଗରମ୍ ଲାଗି, ହେଥିର୍ଲାଗି ବୋଲି ଇହାଦେ ବନେଇନେସି ବୋଇଲି। ଢିସଙ୍ଗା ପତର୍ ବି ଟିକେ ଦେଇନେଲି ଆଉ ବନେଇନେଲି ପକୋଡ଼ି। ଆଉ ଟିକେ ଜହ ପାଏନ୍ ଦେଇନେଲି ତ ସେଥିର୍ଲାଗି ବୋଲିକରି ମତେ ଜହ ବନାବାର୍‌କେ ପଡ଼ଲା ଛାନବାର୍‌କେ। ହେନ୍ତା ଟିକେ ଜହ ପାଏନ୍ ଦେଇ ହେଇଗଲା ତ ହେଥିର୍ଲାଗି ପୁରା ହେ କଢ଼େଇ କଢ଼େଇ ପକୋଡ଼ି ହେଇଯାଇଥିଲା। ଆଉ ମୁଇଁ ଏନ୍ତା କରି ପକୋଡ଼ି ବନାସି, ଢିସଙ୍ଗା ପତର୍ କାଣା କାଣା ଏନ୍ତା ଦେଇକରି। ଆଉ ଏଟା ପକୋଡ଼ି ପୁକଡ଼ା ବନେଇ ସାରଲୁଁ। ଏଟା ଫେର୍ ଜଲଖିଆ ବାବୁ ଚାପେ ଖାଇଥିଲାନ, ଏଟା ଫେର୍ ମୁଇଁ ଚାହା ପିଇଲି ବେଲେ ଚାପେ ଏଇଟା ଖାଉଛେ ଦେଖୁନ୍। ଆଉ ଖାଇସାଇଲି, ଆଉ ଏଇଟା ସିଲାଲି, ଗୁଟେ ବ୍ଲାଉଜ୍ ସିଲେଇ ସାଇଲି। ଏଇଟା ଦେଖୁନ୍, ଫେର୍ ଏଇଟା ମୁଇଁ ରନ୍ଧା ବଢ଼ା ଷ୍ଟାର୍ଟ କରିନେଲିନ, 10, 10:30 ହେଲାନ। ଆଉ ଭାତ୍ ବସେଇ ନେଇଛେଁ ଗୁଟେ ଆଡ଼େ, ଗୁଟେ ଆଡ଼େ ଦାଏଲ୍ ବସେଇ ନେଇଛେଁ। ଆଉ ମାଛ ଆଜକା ଖାଇବାର୍ ମନ୍ ଥିଲା ତ ହେଥିର୍ଲାଗି ବୋଲିକିରି ମାଛ ବୋଇଲେ। ଏଇଟା ଦେଖୁନ୍, ମସଲା, ଜିରା, ଲେସୁନ୍, ମିର୍ଚା, ପିଆଜ୍ ସବୁ ଏଇଟା ଦେଇଛେ। ବହୁତ ରାଗ୍ କରସି ମିର୍ଚା, ହେଥିର୍ଲାଗି ଦୁଇଟା ଦେଇଛେଁ। ଏଇଟା ମାଛ ଦେଖୁନ୍, ଆଉ ଦେଖୁନ୍, ଏଇଟା ଫେର୍ ରନ୍ଧା ବଢ଼ା ସେ ମୁଇଁ ଏଇଟା ମାଛ ଧୁଇକରି ଆନଲିନ, ଆଉ ଏଇଟା ହଲ୍ଦି ଆଉ ନୁନ୍ ଟିକେ ଦେଇନେଇଛେଁ, ଆଉ ଛାନି ନଉଛେଁ। ଆଉ ଛାନି ସାଇଲା ପରେ ଫେର୍ ଏଇଟା ମସଲା କଷି ନେଲିନ। ନାଇଁ ଦେଖି, ଲମ୍ବା ହେଇଯିବା ବୋଲି ପୁରା ଭିଡିଓ ନାଇଁ ଦେଖି, ହେନ୍ତା ତ ସଭେ ରାନ୍ଧସନ୍, ମୁଇଁ ଯେନ୍ତା ରାନ୍ଧୁଛେଁ। ଏଇଟା ମସଲା ମସଲି କଷିକରି ଏଇଟା ମାଛକେ ଲଗେଇ ନେଲିନ ଛାନି କରି। ଏଟା ପାଏନ୍ ରୁକି ନେଲିନ, ଆଉ ମାଛର ଝୋଲ୍ ଭଲ୍ ଲାଗ୍‌ସି ତ ଜହ ଟିକେ ପାଏନ୍ ଦେଲେ ଭଲ୍ ଲାଗ୍‌ସି। ଜହ ବେଲେ ଅତି ଜହ ହେଇଗଲେ ବି ଭଲ୍ ନାଇଁ ଲାଗେ ମସଲା। ତା ଦେଖୁନ୍, ଭାତ୍ ଖିଆଲୁନ, 1 ହେଲାନ ଟାଇମ୍। ଆଉ ଦେଖୁନ୍, କାଣା କାଣା ରାନ୍ଧିଛେଁ ଯେ। ହେଲା, ସଭେ ଖାଇସାଇଲେନ, ଆଉ ମୁଇଁ ଇହାଦେ ଖାଉଛେଁ। ଏଟା ଦେଖୁନ୍, ମୁଇଁ ଖାଇସାଇଲୁନ ଆମେ, ଆଉ ମାଛ ରାନ୍ଧିଥିଲି ତ ସବୁଆଡ଼େ ତେଲ୍ ଛିଚିରି ଥିଲା ବେଲେ ଏଟା ସବୁ ଧୁଇ ଧାରି ସଫା କରିନେଇଛେଁ। ଆଉ ଦେଖୁନ୍, ତଲ୍ ତୁଲା ସବୁ ଧୁଇ ନେଇଛେଁ, ବାହାର୍ ବୁହୁରି ଯାହା ଅଛି ସବୁ ଆଡ଼େ ଧୁଇ ଧୁଆ କରି ସଫା। ସଫା କରି ନେଇଛେଁ। ଆଉ ଦେଖୁନ୍, ସବୁ ସଫା କରି କୁରା କରି ଯାଏସିଁ ଘାଏ ଶୁଇମି, ଫେର୍ ସିଲାସୁଲି କର୍ମି, କାଁ କାଣା ଫେର୍ ଆପଣମାନଙ୍କୁ ମୁଇଁ ଦେଖାମି। ଆଉ ଇଟା ଉପରକେ ଆଇଛେଁ, ଆଉ ଆପଣମାନଙ୍କୁ ମୋର୍ ଭିଡ଼ିଓ ଦେଖିଥିବାରୁ thank you.